ଆଗକୁ ସାଧାରଣ ନିର୍ବାଚନ, କିନ୍ତୁ ଏବେଠାରୁ ବରଗଡ଼ ଜିଲ୍ଲା ପଦ୍ମପୁର ନିର୍ବାଚନ ମଣ୍ଡଳୀ ହେଲାଣି ସରଗମ। ବନ୍ଧୁ, ଦୈନନ୍ଦିନ ଖବରକାଗଜ ଓ ବିଭିନ୍ନ ମିଡିଆରେ ଦେଖିବାକୁ ମିଳୁଛି, ଭୋଟ ହାତେଇବା ପାଇଁ ନେତାମାନେ ଦେଉଛନ୍ତି ଟଙ୍କା। କିନ୍ତୁ ପଦ୍ମପୁର ନିର୍ବାଚନ ମଣ୍ଡଳୀର ଝାରବନ୍ଧ ଅଞ୍ଚଳରେ 40 ବର୍ଷ ହେଲା ବିଭିନ୍ନ ନେତା ଶାସନ କରି ଆସିଲେ ବି ଆଜି ବି ଦୁର୍ନୀତି ହେଉଛି ଚରମ ସୀମାରେ। ସ୍ଥାନୀୟ ପବ୍ଲିକ ଦ୍ୱାରା ଜବାବ ମାଗୁଛି ଝାରବନ୍ଧ କାର୍ଯ୍ୟକ୍ରମ ହୋଇଥିଲା। ଏଥିରେ ସ୍ଥାନୀୟ ସମାଜସେବୀ ରାଜୁ ଘିବେଲା ବି ଯୋଗଦାନ କରିଥିଲେ। ଏହି କାର୍ଯ୍ୟକ୍ରମରେ ଦେଖିବାକୁ ମିଳିଥିଲା ଏକ ଆଶ୍ଚର୍ଯ୍ୟ ଘଟଣା, ଯାହା ଶୁଣିଲେ ଆପଣମାନେ ବି ହେଇଯିବେ ଆଶ୍ଚର୍ଯ୍ୟ। ସ୍ଥାନୀୟ ପବ୍ଲିକ ନିଜ ଝାଳବୁହା ଧନରୁ କିଏ 100 ତ କିଏ 1000 କରି ରାଜୁ ଘିବେଲାକୁ ଦେଇଥିଲେ ଦାନ। ଆଉ କହିଥିଲେ, ଝାରବନ୍ଧକୁ ପୁନରୁଦ୍ଧାର କରିବା ପାଇଁ ଆସନ୍ତା ସାଧାରଣ ନିର୍ବାଚନରେ ସ୍ୱାଧୀନ ବିଧାୟକ ପ୍ରାର୍ଥୀ ଭାବେ ଛିଡା ହେବା ପାଇଁ। ତେବେ ଡେରି କାହିଁକି, ଆସନ୍ତୁ ଆଜିର ଜବାବ ମାଗେ ଝାରବନ୍ଧ କାର୍ଯ୍ୟକ୍ରମ କେମିତି ହୋଇଥିଲା, ଆମ ବରଗଡ଼ ଜିଲ୍ଲା ପ୍ରତିନିଧିଙ୍କ ସ୍ୱତନ୍ତ୍ର ରିପୋର୍ଟରେ ଦେଖିବା। ଅଭି ତକ୍ ନ୍ୟୁଜ୍ ଚ୍ୟାନେଲ, ଓଡ଼ିଶା। ତଲ୍ ଆଡ଼ୁ ଟିକେ ଆବାଜ ନାଇଁ ଆସବା। ଆଉ ହିସାବ ଆମେ ଯେତେବେଲେ ମାଗୁଛୁଁ, ତ 40 ବରଷର ହିସାବ ମାଗମା। ଆଉ ସେ 40 ବରଷର ହିସାବ ଏନ୍ତା ଆବାଜରେ ନାଇଁ ମିଲେ। 40 ବରଷର ହିସାବ ଯେନ୍ ଆବାଜ ହେବା ତଲୁ, ସେଟା କମ୍ ସେ କମ୍ ଓଡ଼ିଶା ବିଧାନସଭା ତକ୍କେ ପହଞ୍ଚିବା ଦରକାର। ମା ଭଉଣୀମାନଙ୍କୁ ବି ଅନୁରୋଧ, ହୁଲାହୁଲି ଦଉନ୍। बोलो भारत माता की। ଏନ୍ତା ଆବାଜ ହେବାର ଦରକାର। ଆଜିକା ମୁଇଁ ଯେତେବେଲେ ସାରା ପଦ୍ମପୁର ନିର୍ବାଚନ ମଣ୍ଡଳୀ ବୁଲୁଛେଁ, ପ୍ରତ୍ୟେକ ଗାଁକେ ଯାଉଛେଁ, ଆର୍ ସେ ଗାଁମାନକୁ ଯେନ୍ କଥା ମତେ କହୁଛନ୍, ଯେନ୍ ପ୍ରଶ୍ନ ମତେ ପଚରଉଛନ୍, ତାର୍ ଉତ୍ତରଟା ମୁଇଁ ମଞ୍ଚରୁ ଦେବାର୍କେ ଚାହୁଁଛେଁ। ଆର୍ ଯେନ୍ ପ୍ରଶ୍ନ ସେମାନେ ପଚରଉଛନ୍, ତାଙ୍କର ମୌଳିକ ଅଧିକାରର ପ୍ରଶ୍ନ ପଚରଉଛନ୍, ଆର୍ ସେ ପ୍ରଶ୍ନର ଉତ୍ତର ଯେନ୍ମାନେ ଦେବାର କଥା, ସେମାନଙ୍କୁ ଇ ମଞ୍ଚ ମାଧ୍ୟମରେ ଆମେ ଆଜି ପ୍ରଶ୍ନ କର୍ମା। ମୁଇଁ ପ୍ରତ୍ୟେକ ଗାଁକେ ଯାଉଛେଁ, ପ୍ରତ୍ୟେକ ଗାଁରେ ମା ଭଉଣୀମାନଙ୍କର ସାଙ୍ଗେ ବସୁଛେଁ, ଦାଦା ଭାଇମାନଙ୍କର ସାଙ୍ଗେ ବି ବସୁଛେଁ। ତାଙ୍କର ମନ ଭିତରେ ଯେନ୍ ପ୍ରଶ୍ନ ଅଛେ, ବିଭିନ୍ନ ପ୍ରକାର ପ୍ରଶ୍ନ, ସେମାନେ ମତେ ସେ ପ୍ରଶ୍ନ କରୁଛନ୍। ଆଉ ସେ ପ୍ରଶ୍ନ କଲା ବେଲେ ମୁଇଁ ଦେଖୁଛେଁ, ସେ ପ୍ରଶ୍ନଟା ତାଙ୍କର ଅନ୍ତରାତ୍ମାରୁ ଆସୁଛେ। ତ ସେଥିର୍ ଲାଗି ମୁଇଁ ଭାବଲି ଯେ ଯେନ୍ କଥାଟା, ଯେନ୍ ପ୍ରଶ୍ନଟା ଲୋକେ ଯେନ୍ମାନଙ୍କୁ ପଚରାବାର ଦରକାର, ଆଉ ସେମାନଙ୍କୁ ପଚରାଇ ନାଇଁ ପାରବାର, ସେଥିର୍ ଲାଗି ଗୁଟେ ମଞ୍ଚ ତିଆରି କରାଯାଉ, ସେଥିର୍ ଲାଗି ଗୁଟେ ବ୍ୟବସ୍ଥା କରାଯାଉ, ଯେନ୍ଟା କି ସେମାନକେ ପ୍ରଶ୍ନ ପଚରା ଯାଇ ପାରବା। ସେଥିର୍ ଲାଗି ଆଜକା ଇ ମିଟିଂର ଆୟୋଜନ କରାଯାଇଛେ। ଆର୍ ମୁଇଁ ତ ପହଲା ଧନ୍ୟବାଦ ଦେମି ଯେ ଝାରବନ୍ଧ ଅଞ୍ଚଳର ସବୁ ଦାଦା ଭାଇମାନଙ୍କୁ, ମା ଭଉଣୀମାନଙ୍କୁ, ଯେ ଆଜକା ଏତେ ସଂଖ୍ୟାରେ ଆସିକରି ଉପସ୍ଥିତ ଥିବାରଟା, ଇଟା ଗୁଟେ ସାଧାରଣ କଥା ନୁହେଁସେ। ଇଟା ଗୁଟେ ସାଧାରଣ କଥା ନୁହେଁସେ, ଇଟା ଗୁଟେ ପରିବର୍ତ୍ତନର ନମୁନା ଆଏ। ଆର୍ ଆଗାମୀ ଦିନରେ ନିଶ୍ଚିତ ଭାବେ ପରିବର୍ତ୍ତନ ହେବା। ଋଣୀ ହେଇକରି ରହେମି, ଆର୍ ଇ ଭଉଣୀକେ ବି ଚଲା ପଥରେ ତାଙ୍କର ପୁଷ୍ପବୃଷ୍ଟି କରୁନ୍ ଭଗବାନ, ମୁଇଁ ସେଥିର୍ ଲାଗି ଭଗବାନଙ୍କର ଠାନେ ପ୍ରାର୍ଥନା କରୁଛେଁ। ମୁଇଁ ମା ଶିବାନୀକେ, ମୁଁ ସେଲେଷ୍ଟିକେ, ମା ଶିବାନୀକେ ମୁଇଁ ଆଗକେ ନେମି, ନେବାକେ ଚାହୁଁଛେଁ। ବହୁତ ବହୁତ ଧନ୍ୟବାଦ। ଆମର बोलो भारत माता की। ଆମେ ତାକର କଥା ଶୁଣିକରି ଏ ଆମର କାଷ୍ଟର, ଆମର ଭାଇ, ଆମର ସବୁ କରିପାରବେ ବୋଲି ଆମର ମନ ଏଥିଲାଗି ମହାନ ଖୁସି କଥା। ବହୁତ ବହୁତ ଧନ୍ୟବାଦ। ଏଟା 100 ଟଙ୍କା ଦେଲେ ମା, ଦେଖ ଏଟା ତ ତାଙ୍କର 100 ଟଙ୍କା ନୁହେଁ, ସେଇଟା 1 ଲକ୍ଷ ଟଙ୍କା ଦେଲେ। ଆଉ ଜଣେ ମା ବି ଏଟା ଦଉଛନ୍ 100 ଟଙ୍କା। ମୁଇଁ ତାଙ୍କୁ ବହୁତ ବହୁତ ଧନ୍ୟବାଦ ଦଉଛେଁ, ଆର୍ ତାଙ୍କର ଠାନେ ନତମସ୍ତକ ହଉଛେଁ, ଆର୍ ମା ମାନଙ୍କର ସବୁବେଲେ ମୁଇଁ ଋଣୀ ହେଇକରି ରହେମି, ଆର୍ ନିହାତି ଭାବେ ଆଗାମୀ ଦିନରେ ତାଙ୍କର ଋଣ ମୁଇଁ ନିଶ୍ଚୟ ସୁଝିମି। ମତେ 100 ନିଶ୍ଚିତ ଭାବେ ମୁଇଁ ତାଙ୍କର ଠାନେ ନତମସ୍ତକ ହେ। ଆର୍ ଆମର ଭାଇ ଜଣେ ଏଟା ସାଧା କଥା କହେସେ, ଏଟା 100 ଟଙ୍କା ତାଙ୍କର ପେଟୁ କାଟି କରି ଦଉଛନ୍, ଆର୍ ଇ ପଇସାର ସମ୍ପୂର୍ଣ୍ଣ ସଦୁପଯୋଗ ହେବା ଆଜ୍ଞା। ଆମର, ମୁଇଁ ତ ନାଇଁ ଜାନିଥି, ସେ କଳାକାର ଆନ୍ ପରେ ସେ ଦୁଇ ପଦ କାଣା କହିକରି ଶୁଣାବେ। ଏଟା ପଏସାର କନିଆ କୁନି ଧରିଥିଲା। କମଲ ଭାଇ 500 ଟଙ୍କା ଦେଇଛନ୍, ଏଟା ମୋର୍ ଲାଗି 5 ଲକ୍ଷ ଟଙ୍କା। ସେଥିର୍ଲାଗି ମୁଇଁ ତାଙ୍କୁ ବହୁତ ବହୁତ ଧନ୍ୟବାଦ ଦଉଛେ, ବହୁତ ଧନ୍ୟବାଦ ଦଉଛେ, ତାଙ୍କର ମୁଇଁ ଆଭାରୀ ରହୁଛେ ଆଜ୍ଞା। ସେଥିର୍ଲାଗି ମୁଇଁ ଆଉ ଥରେ ଆପଣମାନଙ୍କୁ ବିନତି କରୁଛେ ଯେ ମୁଇଁ ଆପଣମାନଙ୍କର ଠାରୁ ଆଜ୍ଞା, ମୁଇଁ ବ୍ୟାଙ୍କ ନି ଯାଉନି ଆଜ୍ଞା, ମୁଇଁ ଜମି ବାଡ଼ି ବିକି କରି ନିର୍ବାଚନ ନି ଲଢ଼େ, ମୁଇଁ ଆପଣଙ୍କର ଠାରୁ ଟଙ୍କା ପଇସା ନେଉନି, ମୁଇଁ ଆପଣଙ୍କର ଋଣୀ ହେଇକରି ରହବାର୍ ଲାଗି ଚାହୁଁଛେ। ଆପଣମାନଙ୍କର କାମ ହେଇଗଲେ ଆଜ୍ଞା ମତେ ମାତ୍ର ଟଙ୍କା। ରାଜୁ, ଏଇবিলাକେ ଆଜି ଯେନ୍ ପଇସା ଦେଲ, କାଏଁ ଲାଗି ଦେଲ, କାଁ ହେଲା ଦେଲ? ଆମର କିଛି କିଛି ଗୁଟେ ଉନ୍ନତି କରିପାରବେ, ତାକର କଥା ଆମେ ବୁଝି ପାରନୁ, ତାକର ସବୁ ଏ କରନୁ, ସବୁ ନେତା ମାନେ ଏନ୍ତା କରି କରି ଦେଖୁଛ, ସବୁ କିଛି ଗୁଟେ ଉନ୍ନତି କରି ନି ପାରବାର ଆମର ଏରିଆ। ସବୁ ଆମକେ ଉଲ୍ଟା ଆମର ରକ୍ତ ଶୋଷି ଦେଲେନ ସବୁ। ଏଇ ଆଜ୍ଞା ଆମର ଉନ୍ନତି କରିପାରବେ ବୋଲି ଆମେ ତାହାକେ ଦେନୁ। ତାକର କଥା ଶୁନିକରି ବହୁତ ଖୁସି ଲାଗଲା ଆମକୁ। ହେଥିର୍ଲାଗି ଆମେ ଦେଇଛୁ। 100 ଟଙ୍କା ଦେଲ, ତାମାନେ ଜିତଲେ ସେ 100 ଟଙ୍କାର କାମ କରବେ ବୋଲି ଭାବୁଛ? ହଁ, ଆମର କିଛି 100 ଟଙ୍କାର କଥା ନି ସେ, ଆମର କେନ୍ କଥା ତ ବୁଝି ପାରବେ, ଆମର ଦୁଃଖ ସୁଖ ଗୁହାରି ଶୁନି ପାରବେ, ବୁଝି ପାରବେ କହିକରି ଆମେ ତାକର ଖୁସିରେ ଆମେ ଆମର ଜୀବନ ଦେବୁ। କପିଲ ନାୟକ ଆଜ୍ଞା। କପିଲ ନାୟକ, କେନ୍ ଗାଁ? ଚଣ୍ଡୀଭଟା। ଏଇଟା କାଏଁ ଲାଗି ଦଉଛ ରାଜୁ ଘିବଲାକେ? ରାଜୁ ଘିବଲା ତ କେନ୍ସି ନେତା ନାଇଁ ଥାଇ, କିଛି ନାଇଁ ଥାଇ, କେନ୍ତା ଦଉଛ? ତାମାନେ କେନ୍ସି ତ ଏମଏଲଏ ଫେମଏଲଏ କିଛି ନାଇଁ ନ, କେନ୍ତା ଦଉଛ? କିଛି ନାଇଁ ଥିଲା ବି ଆଜ୍ଞା, ଆଉ ସେ ଆଜ୍ଞା କଥା ଶୁନିକରି ଖାଲି ଚାଷୀର ବାରେ ସେ ଯେନ୍ କଥା କହେଲେ, ଆମକୁ ଖୁସ୍ ଲାଗଲା, ଆମର କାମ କରବେ, ଆମର ବାପ ଆମକୁ ବିଶ୍ୱାସ ଲାଗଲା, ଆମେ ତାର୍ ଦେଇଯାଇଛୁ। ତ ଏଥିରେ ପଇସା କେତେ ଟଙ୍କା ଦେଲ ତୁମେ? 100 ଟଙ୍କା। ମୁଇଁ ଗରିବ ଘରର ପିଲା ଆଜ୍ଞା, 100 ଟଙ୍କା ଦେଇଥିଲା, ମୋର୍ ପାନ୍ ପୁଡ଼ିଆ ନାଇଁ ଖାଇକରି ଆଜ୍ଞାକୁ ଖୁସିରେ ମୁଇଁ ଦେଇଛେଁ। ସେ ଜିତିଲେ ତମର 100 ଟଙ୍କାର କାମ କରବେ? କଲେ ବି ମୁଇଁ ଖୁସ୍ ଆଜ୍ଞା, ନାଇଁ କଲେ ବି ମୋର୍ ତାକର କଥା ମୁଇଁ ଖୁସ୍। ଏ ବାକି ନେତାକେ ଭୋଟ ନାଇଁ ଦେଇକରି ଏମାନଙ୍କୁ କାହେଲେ ଭୋଟ ଦେବ? ମୋର୍ ଉପରେ, ଆଜ୍ଞା ଉପରେ ମୋର୍ ବିଶ୍ୱାସ ରହେଲା। ବାକି ନେତା କାଣା ନି ବିଶ୍ୱାସ ନାଇଁ ପାରଲେ? ହଁ, ନାଇଁ ପାରଲେ। ନାଇଁ ପାରଲେ। ହଁ। କାମ କଲେ କି ତମର ନି କରି ବାକିଟା? ଆଜ୍ଞା, ସେ ଆମରଟା କରବେ ନି କରି, ଆମେ ତାହାକୁ କରେଇ ନାଇଁ ବଲି, ଲେକିନ୍ ଶୁନବାର୍ ଶୁନବାର୍ ଅନ୍ୟ ଲୋକର କାମ ବି ସେମାନେ ନାଇଁ କରବାର୍। ଆମକୁ ଇ ଆଜ୍ଞାକୁ ଭଲ୍ ଲାଗେ। ରାଜୁ ଘିବେଲା, ସ୍ୱାଧୀନ ପ୍ରାର୍ଥୀ ହିସାବେ ମୁଇଁ ନିର୍ବାଚନ ମଣ୍ଡଳୀରେ ଛିଡ଼ା ହେବାର୍କେ ଯାଉଛେ ବିଧାନସଭାରେ, ପଦ୍ମପୁର ବିଧାନସଭାରେ। ଆଜି ଆପଣଙ୍କର ଇନୁ ଥିଲା ହିସାବ ମାଗ ଯୋଜନା, ଆପଣଙ୍କର ହିସାବ ମାଗବାର ଗୋଟେ ମିଟିଂ ଥିଲା। ଆଜ୍ଞା। ଆଉ ଇ ମିଟିଂରେ ଆପଣଙ୍କର କାଣା ଥିଲା? ଇ ମିଟିଂରେ କେନ୍ତା ଟାଇପର ହିସାବ ମାଗବାର ଥିଲା, କାହାକେ ହିସାବ ମାଗବାର ଥିଲା, ଆଉ କେନ୍ତା ରହିଛି ଆପଣଙ୍କର ପଦମପୁର ଅଞ୍ଚଳଟା? ଆଜ୍ଞା ଦେଖୁନ୍, ପଦମପୁର ଅଞ୍ଚଳ ଚିର ମରୁଡ଼ି ପ୍ରପୀଡ଼ିତ ଅଞ୍ଚଳ ହେ। ଆର୍ ଇ ଅଞ୍ଚଳରେ ଯେନ୍ ମାନେ ବି ଦୀର୍ଘ 40 ବର୍ଷ ହେଲା ବିଧାୟକ ହେଇକରି ଯାଇଛନ୍, ମନ୍ତ୍ରୀ ହେଇକରି ଯାଇଛନ୍, ଯେନ୍ ମାନେ ବି ଅଞ୍ଚଳର ଲୋକଙ୍କର ଭୋଟ ନେଇକରି ଯାଇଛନ୍, ଜିତିକରି ଗଲା ପରେ ସେମାନେ ଲୋକଙ୍କର ସହିତ ବିଶ୍ୱାସଘାତ କରିଛନ୍। କୌଣସି ପ୍ରକାର ଇ ଅଞ୍ଚଳର ଡେଭଲପମେଣ୍ଟ ଲାଗି, କୌଣସି ପ୍ରକାର ଉନ୍ନତି ଲାଗି ସେମାନେ ପଦକ୍ଷେପ ନାଇଁ ନେଇ, କାମ ନାଇଁ ନେଇ କରି। ଯେତେବେଲେ ବି ଯେନ୍ ମାନେ ଇଠାନୁ ଜିତିକରି ଯାଇଛନ୍, ସେମାନଙ୍କର ସରକାର ରହିଛେ ରାଜ୍ୟରେ, କେନ୍ଦ୍ରରେ, କିନ୍ତୁ ତାର ସତ୍ତ୍ୱେ ବି ସେମାନେ କ୍ଷମତାଶାଳୀ, ବଲଶାଳୀ ହେଲା ସତ୍ତ୍ୱେ ବି କେବଳ ନିଜର କ୍ଷମତାକେ ନିଜେ ବ୍ୟକ୍ତିଗତ ଭାବେ ଉପଭୋଗ କରି ଚାଲିଛନ୍, ଲୋକଙ୍କର ଲାଗି କୌଣସି କଲ୍ୟାଣମୂଳକ କାମ ନାଇଁ କରି। ସେଥିର୍ ଲାଗି ଆମେ ଆଜକା ଇ ଅଞ୍ଚଳର, ଝାରବନ୍ଧ ଅଞ୍ଚଳର ଜନତା ଭାବଲେ, ଚିନ୍ତା କଲେ ଯେ ଇ ଅଞ୍ଚଳରେ ଗୁଟେ ନିଶ୍ଚିତ ଭାବେ ଆମେ 40 ବର୍ଷର ହିସାବ ମାଗବାର ଅଛେ। ଆଉ ସେ 40 ବର୍ଷର ହିସାବ ମାଗବାର ଲାଗି ଇ କାର୍ଯ୍ୟକ୍ରମ କରାଯାଇଥିଲା। ଆର୍ ଇ କାର୍ଯ୍ୟକ୍ରମରେ ହଜାର ହଜାର ସଂଖ୍ୟାରେ ଲୋକ ଆସିକରି ଯେନ୍ ପ୍ରକାର ଉପସ୍ଥିତ ଥିଲେ, ମା ଭଉଣୀ ମାନେ ଆସିକରି ଉପସ୍ଥିତ ଥିଲେ, ନିଶ୍ଚିତ ଭାବେ ଇଟା ଗୁଟେ ପରିବର୍ତ୍ତନର ନିଶ୍ଚିତ ଭାବେ ନମୁନା ହେ। ଆଗାମୀ ଦିନରେ ନିଶ୍ଚୟ ପରିବର୍ତ୍ତନ ହେବା, ଆଉ ସେଟା ଜଣା ପଡୁଛେ ସ୍ପଷ୍ଟ ଭାବେ। ଆଜି ଆମେ ଦେଖବାରେ ପାଇଲୁ ଯେ କିଛି ଭୋଟର ଆପଣଙ୍କୁ ପଇସା ଦେଲେ, ଟଙ୍କା ଦେଲେ, ତାର ଉପରେ କହିବେ। ଆଜ୍ଞା, ଏବେ ବି ମୁଇଁ ଟଙ୍କା ଧରିଛେଁ, ଆପଣମାନେ ଦେଖିପାରବେ। ଇ ଟଙ୍କା ଆଜ୍ଞା 18,000 ଟଙ୍କାରୁ ବି ଉର୍ଦ୍ଧ୍ୱ ହେବା। 18,000 ଟଙ୍କାରୁ ବି ଉର୍ଦ୍ଧ୍ୱ ମତେ ମା ଭଉଣୀମାନେ କିଏ 100 ଟଙ୍କା, କିଏ 200 ଟଙ୍କା, କିଏ 500 ଟଙ୍କା, ଦାଦା ଭାଇମାନେ ବି ହଜାର ହଜାର ଟଙ୍କା ଦେଇଛନ୍। ମୁଇଁ ତାଙ୍କର ଋଣୀ ହେଇକରି ରହୁଛେଁ। ନିର୍ବାଚନ ଲଢ଼ବାର୍ ଲାଗି ଇଠାନେ ଯେନ୍ ବେଇମାନମାନେ ଅଛନ୍, ଯେନ୍ ମାନେ ଖରାପ ଲୋକମାନେ ଅଛନ୍, ଖରାପ ଚିନ୍ତାଧାରାର ଲୋକମାନେ ଅଛନ୍, ସେମାନଙ୍କୁ ଆଗାମୀ ନିର୍ବାଚନରେ ଜବାବ ଦେବାର୍ ଲାଗି ଆର୍ ସେମାନଙ୍କୁ ହରାବାର୍ ଲାଗି ନିର୍ବାଚନରେ ମତେ ଯେନ୍ ସାଥ ଦଉଛନ୍, ପଇସା ବି ଦଉଛନ୍, ସାଥ ବି ଦଉଛନ୍, ଆସିକରି ମୋର୍ ସାଙ୍ଗେ ଠିଆ ବି ହଉଛନ୍, ତ ସେଥିର୍ ଲାଗି ମୁଇଁ ଇ ଅଞ୍ଚଳର ଲୋକଙ୍କର ଠାନେ ନିଶ୍ଚିତ ଭାବେ ଆଭାରୀ ରହେମି ଆଗାମୀ ଦିନରେ। ଜିତଲା ପରେ ଆପଣ ସେ ଯେନ୍ ଗୁଟେ ଲୋକ୍ ଚାହା ପିଆ ପଇସା ନୁ 100 ଟଙ୍କା ଦେଇଛେ, ସେଟା ତାର୍ ସେ କର୍ଜ କେ ଉଧରେଇ ପାରବେ ବୋଲି ଭାବିଛନ୍? ନିଶ୍ଚିତ ଭାବେ ଯେନ୍ ମାନେ ମତେ 100 ଟଙ୍କା ଦେଇଛନ୍, ମୁଇଁ ସେଟା ଲକ୍ଷେ ଟଙ୍କା ବୋଲିକରି ଭାବୁଛେଁ। ଆର୍ ଆଗାମୀ ଦିନରେ ମୁଇଁ ତାଙ୍କର ଋଣୀ ହେଇକରି ରହୁଛେଁ। ନିଶ୍ଚୟ ମୂଲ ସୁଧ ସହିତ ତାଙ୍କୁ ମୁଇଁ ଫେରସ୍ତ କରମି। ଆର୍ ସେଟା କେବଳ ପଇସା ଫେରସ୍ତ ନାଇଁ କରେ, ସେମାନଙ୍କର ସୁଖ ଦୁଃଖରେ ଭାଗି ହେଇକରି ସେମାନଙ୍କର କାମ କରି କରି ମୁଇଁ ତାକେ ପରିଶୋଧ କରମି। ଯଦି ଆପଣ ନାଇଁ ଜିତଲେ? ଯଦି ମୁଇଁ ନାଇଁ ବି ଜିତଲି ବଏଲେ ବି ଆଗାମୀ ଦିନରେ ଲୋକଙ୍କର ସାଙ୍ଗେ ରହେମି, ଲୋକଙ୍କର କାମ କରମି, ଲୋକଙ୍କର ଆସ୍ଥା ଭାଜନ ହେମି, ଲୋକଙ୍କର ବିଶ୍ୱାସକେ ନେଇକରି ଆଗାମୀ ଦିନରେ ଫେର୍ ଲଢ଼େଇ କରମି, ଆର୍ ଆସନ୍ତା ଫେର୍ ଆର ନିର୍ବାଚନରେ ମୁଇଁ ଫେର୍ ଥରେ ଲଢ଼େଇ କରମି। କଂଗ୍ରେସ ଡିକ୍ଲେୟାର କରିଦେଇଛେ ଇହାଦେ କି, ମାନେ ଟୋଟାଲ ଯଦି ସେ ଜିତବା, କଂଗ୍ରେସକେ ଭୋଟ ଦେଲେ, ସେ ସମସ୍ତଙ୍କର ଋଣ ଛାଡ଼ କରିଦେବେ। ଋଣ ଛାଡ଼ କରି କରି ଆଜ୍ଞା ଲୋକଙ୍କର ଉନ୍ନତି ହେଇଯିବା, ସେ କଥା ନୁହେସେ। ଲକ୍ଷେ ଟଙ୍କା କି 2 ଲକ୍ଷ ଟଙ୍କା ଜଣଙ୍କର ଋଣ ଛାଡ଼ ହେଇଯିବା, କିନ୍ତୁ ଇଠାନେ ଆଜ୍ଞା ହସ୍ପିଟାଲରେ ଡାକ୍ତର ନାଇଁନ। ଜଣଙ୍କର ଜୀବନର ମୂଲ୍ୟ କାଣା 2 ଲକ୍ଷ? ଜଣଙ୍କର ଜୀବନର ମୂଲ୍ୟ କାଣା 2 ଲକ୍ଷ? ଗୁଟେ ଯୁବକର ଆଜ୍ଞା ଯେ ପାଠ ପଢ଼ି ନାଇଁ ପାରବାର୍, ଇ ଅଞ୍ଚଳରେ ସ୍କୁଲରେ ଆଜ୍ଞା ଗୁଟେ ଛୁଆ ପାଠ ପଢ଼ି ନାଇଁ ପାରବାର୍, ସ୍କୁଲରେ ମାଷ୍ଟର ନାଇଁନ, ତାର ଜିନ୍ଦଗି ସାରା ଯେନ୍ ବରବାଦ ହେଇଯାଉଛେ ତାର ଜୀବନର ମୂଲ୍ୟ କାଣା 2 ଲକ୍ଷ ଟଙ୍କା ଋଣ ଛାଡ଼? ସେଟା ନାଇଁ ହେଇପାରେ, ପ୍ରଶ୍ନ ନାଇଁ ଉଠବାର୍। ସେମାନେ ଯେତେ ଯାହା କଲେ ବି ଇନ ଖରାପ ଲୋକଙ୍କୁ ଋଣ ଛାଡ଼ ନାଁରେ ଯଦି ଇଠାନେ ସତ୍ୟଭୂଷଣ ସାହୁ ଇଠାନେ ତାଙ୍କର ପ୍ରତିନିଧି ଅଛନ୍, ଯେ କି 15 ବରଷ ପର୍ଯ୍ୟନ୍ତ ଇ ଅଞ୍ଚଳକେ ଲୁଟିଛନ୍, ଇ ଅଞ୍ଚଳକେ ନିଶ୍ଚିତ ଭାବେ ଇ ଅଞ୍ଚଳର ଲୋକଙ୍କର ସାଙ୍ଗେ ବିଶ୍ୱାସଘାତ କରିଛନ୍, ସେମାନକେ କେବେ ବି ଲୋକ ନିଜର ଆମେ କିଛି କହୁନାହୁଁ, ସବୁ ଆପଣଙ୍କ କଥା। ଅଭି ତକ୍ ନ୍ୟୁଜ୍ ଚ୍ୟାନେଲ ଓଡ଼ିଆ, ଏକ 24 ଘଣ୍ଟିଆ ସମାଲୋଚନାମୂଳକ ଚ୍ୟାନେଲ। ଯାହା ଆଣିବୁ ତା ଦେଖେଇବୁ, କେବଳ ମୁଣ୍ଡା ଓଡ଼ିଆ ଭାଷାରେ। ଗାଁର କଥା, ଗାଁର ପ୍ରଥାକୁ ନେଇ ତିଆରି ହୋଇଛି ANC 24/7।